ନମସ୍କାର ଦର୍ଶକ ବନ୍ଧୁ। ଆରୁ ଗଲା ରାତି ଆମେ ସୁନ୍ଦରଗଡ଼ରେ ନ ଥିଲୁ। ଆରୁ ସୁନ୍ଦରଗଡ଼ରୁ ଡାଇରେକ୍ଟ ଆମେ ଆସିଲୁ ଏଇଟା ସମ୍ବଲପୁର ଡିଷ୍ଟ୍ରିକ୍ଟ ଟାମ୍ପରକେଲା, କାଁ? ମହୁଲପଡ଼ା ଟାମ୍ପରକେଲା। ଆମର୍ ଭାଇମାନେ ଆମକୁ ବହୁତ ଚର୍ଚ୍ଚା କଲେ, ଆଉ ବହୁତ ସେବା ବି କରିଛନ୍। ଆମର୍ ଢୁଲିଆ ଭାଇ କିଛି ଦୁଇ ପଦ କହିବେ। ନମସ୍କାର ଆଜ୍ଞା। ଆଉ ନାମ ବର୍ତ୍ତମାନ ଢୁଲିଆ। ପ୍ରୋଗ୍ରାମ ସାରିକରି ସୁନ୍ଦରଗଡ଼ର ବର୍ତ୍ତମାନ ସେ ଗାଁକେ ପହଞ୍ଚି ଗଲୁ। ଏଟା ଟିଫିନ୍ ପତ୍ର କଲୁ, ଏଟା ବସିଛୁଁ। ମୋର୍ ସାଙ୍ଗେ ଏଟା ଆମର୍ ଭାଇ ଗୁଟେ ଅଛେ, ଦେଖ ଏଇ ଗାଁ। ଖୋ ନାଇଁ କହନୁ ଆମର୍ ହାତୀ ହଲେଇ ଦେ। କରୁଛେ ବିଚରା ଯେ। ଆଜି ତାର ମନ ଅଛେ, ଗୀତଟେ ଶୁଣମା। ଗା, ଗା। ଭାଇ, ଯାହା ବି ହଉ, ଆମର୍ ମାଷ୍ଟର ଦୁଇ ପଦ କହିବେ। ହଁ। କହେବା। କହୁନ୍ ଆଜ୍ଞା। ଦର୍ଶକ ବନ୍ଧୁଙ୍କୁ ନମସ୍କାର। ହଁ। ସମସ୍ତେ ଭଲ୍ ଥିବେ। ତ ଆମେ ଆଜି ସମ୍ବଲପୁର ଏରିଆ ନ ଅଛୁଁ। ଟାମ୍ପରକେଲା। ଟାମ୍ପରକେଲା। ଆସୁନ୍, ଇ ପାଖର୍ ପାଖର୍ ଯେତେ ବି ଦାଦା ମାନେ ଅଛ, ମା ମାନେ, ବୁହେନ୍ ମାନେ ଅଛ, ସମସ୍ତେ ଆସୁନ୍, ଏନ୍ଜୟ କର୍ମା, ମସ୍ତି କର୍ମା, ଆଉ ପ୍ରୋଗ୍ରାମକେ ଜବରଦସ୍ତ କର୍ମା। ଆଉ ମୋର୍ ହୀରାକୁଦ ନ ଗୁଟେ ମୋର୍ ବେଷ୍ଟ ଫ୍ରେଣ୍ଡ ଅଛନ୍, ସେମାନେ ଜବ୍ କରସନ୍। ସେ ଭାଇ ବି ଯଦି ମୋର୍ ଭିଡ଼ିଓ ଦେଖବ ବୋଲେ ନିଶ୍ଚୟ ଆସ ଆଜି ଟାମ୍ପରକେଲାକେ। ଆମର୍ ବାବୁ ଏଇଟା ଶୁଇଛନ୍, ରାଧା ବାବୁ। ନମସ୍କାର ସବୁ ଦର୍ଶକ ବନ୍ଧୁମାନଙ୍କୁ। ଆର୍ ଆଜି ଆସୁନ୍, ଆଜ୍ଞା ମାନେ ତ କହିଲେନ କେନ୍ ଗାଁ ଯେ, ସେ ଗାଁରେ ପ୍ରୋଗ୍ରାମ ବହୁତ ବଢ଼ିଆ ହେବା, ବହୁତ ଏନ୍ଜୟ ଲାଗ୍ବା। ଆସୁନ୍ ସମସ୍ତେ, ପ୍ରୋଗ୍ରାମ ବହୁତ ଢେର ସାରା ଦେଖମା, ପ୍ୟାର ଦେବେ ଆମକୁ। ଆମର୍ ମଣ୍ଟୁ ଭାଇ ଟିକେ କହିବେ ଦୁଇ ପଦ। ମୁଇଁ ନି କିଛି କହେ। କହିଦିଅ, ଆସ ବୋଲି ଦିଅ ଖାଲି। ଆସ ଦେଖମା ବୋଲ। ଆମ ଡ୍ରାଇଭର କହିବେ ପଦେ। ଆଜ୍ଞା, ନମସ୍କାର। ଆଜି ଆସୁନ୍, ମା ଟାପରି ଦେବୀ ଉପଲକ୍ଷେ ଭୁଆସେନ ଦେବୀ ଦଳ ଇନକେ ଆମେ ଆଜି ଯୋଗ ଦେଇଛୁଁ। ଆସୁନ୍, ବହୁତ ମଜା କର୍ମା, ମସ୍ତି କର୍ମା, ଫୁଲ୍ ଏନ୍ଜୟ କର୍ମା ଆଜ୍ଞା। ଇ ସମ୍ବଲପୁର ଏରିଆକେ ପୁରା ଦୁନକେଇ ଦେମା। ଆଉ ଆସୁନ୍, ଆଉ ଯେତେ ବି ଆମର ପାଖର ଆଖର ଭାଇମାନେ ଅଛନ୍, ସବୁ ଆସ, ଫୁଲ୍ ଏନ୍ଜୟ କର୍ମା।